ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ମହାଶିବରାତ୍ରି। ମହାଶିବରାତ୍ରିର ବହୁତ ସାରା ଶୁଭେଚ୍ଛା, ଅଭିନନ୍ଦନ ସମସ୍ତଙ୍କୁ। ଆଉ ଇହାଦେ ମୁଇଁ ଦେଖୁନ୍ ଗାଧି ଗୁଧା କରି ରେଡ଼ି ହେଲିନ। ଆଉ ଆଜି ଆମେ ସଫା ସୁତର ବି ହେଲୁ, ଯେନ୍ତା କି ଛିତକିଆ ହେଇଥିଲୁ, ଆପଣମାନେ ଜାନିଛନ୍। ବେଲେ ଆଜି ହେଥିର୍ ଲାଗି ପୁରାପୁରି ସକାଲୁ ଏତେ ବିଜି ନି କହନ। ଆଉ ପୂଜା ପୂଜି ସବୁ ସଫା ସୁତର କରିକିରି ଆଜି ପୁରା ମହାପ୍ରଭୁ ପୂଜା ବି କଲୁ। ଆଉ ଇହାଦେ ମନ୍ଦିର ଯିବାର୍ ଲାଗି ଏଇଟା ବାହାରଲୁନ ତିନି ମା ଝି। ଆଉ ମାମୁନ୍କେ ବି ଗୁଧେଇ ଗୁଧା କରି ରେଡ଼ି କରିଦେଲିନ। ତ ଚାଲୁନ୍, ମୁଇଁ ଜଲ୍ଦି ଟିକେ ସାମାନ ପତର ସବୁ ଭରାଭରି କରସି, ତାପରେ ଫିର୍ ଆମେ କେନ୍ ମନ୍ଦିର ଯାଉଛୁଁ ଯେ ମୁଇଁ ଆପଣମାନଙ୍କୁ ଦେଖାମି। ମୋର୍ ମାମୁନ୍ ବି ସକାଲୁ ନିକେ ଗାଧି ଗୁଧା କରି ରେଡ଼ି ହେଇଗଲାନ, ନା ବେଟା? ଇହାଦେ ଆମେ ମନ୍ଦିର ଯିମୁ। बाबा, मैं कैसी लगी रे? Cute. Cute. Cute pie. ଆଉ ସବୁ ସାମାନ ପତର ଦେଖ, ମନ୍ଦିର ଯିବାର୍ ଲାଗି ରେଡ଼ି। ଆଉ ଗୁରସ୍, ଦହି, ତାପରେ ବେଲପତର, ଘରେ ପୂଜା ପୂଜି କରି ସାରିଲିନ। ଆଉ ଏଇଟା ମାନେ ଫୁଲ୍ ଫୁଲା ସବୁ, ଏଇଟା ମାନେ ବି କାଣା କାଣା ଆନିଛନ୍ ସବୁ। ଫୁଲ୍ ମାଲ୍ ମାନେ ବି ଅନା ହେଇଛେ। ଆଉ ଏଥିରେ ଏଇଟା ଗଙ୍ଗା ଜଲ ଧରିଛେ, ଯେନ୍ଟା ପ୍ରୟାଗରାଜରୁ ଆନିକରି ଆସିଥିଲେ। ଆଉ ନିକେ ଏଇଟା ନିକେ କୁମ୍ଭ, ମହାକୁମ୍ଭର ପାଣି, ସରି, ପାଣି ବୋଲଛେ। ଆଉ ଏଇଟା ନିକେ, ଏଇଟା ବି ଗଙ୍ଗା ଜଲ, ଏଇଟା ମହାକୁମ୍ଭର ଗଙ୍ଗା ଜଲ ଏଇଟା। ଆଉ ଏଇଟା ବି ପଛେ ଆନଲା ଗଙ୍ଗା ଜଲ। ସବୁ ସାମାନ ପତର ରେଡ଼ି କଲୁନ, ତାପରେ ଇହାଦେ ଯିମୁ ମନ୍ଦିର। ଗୋଟେ ବେଗ୍ରେ ସବୁ ସାମାନ ଭରସି। ବେଗ୍ ଧର। मम्मी, खिलाए। क्या? खाना। मछली को? ନମ କରବୁ ଯା। ଇଟା ଆମେ ନିକେ ପ୍ୟାଲେସ୍ର ମନ୍ଦିର୍ ଆସିଛୁଁ, ଆଉ ନିକେ ବାକି ମନ୍ଦିର୍ ମାନକୁ କେତନି କେତେ ଭିଡ଼ ଥିବେ ଆଜି। ଆଉ ଇହାଦେ ଇଟା ଆମେ 11:30 ବଜେ ଆସିଛୁଁ, ତଥାପି ଟିକେ କମ୍ ଥିଲେ। ଆଉ ନିକେ, ଆଉ ଇଟା ପୂଜା ପୂଜି ସବୁ ଏଟା କର୍ମୁ, ଆଉ ଯିମୁ। ତାପରେ ଫେର୍ ଇଶା ନି ଆସ୍ବାର୍ ତାଲି, ଆଉ ଇଶା ଆଜି ଉପାସ୍ କରିଛେ, ବେଲେ ଇଶାର୍ ସାଙ୍ଗେ ଫେର୍ ଘାଏ ଯିବାକେ ପଡ଼ବା, ଇନ୍କେ ହଉ, ନିହେଲେ ଆମର୍ ସାଗରପଡ଼ା ମନ୍ଦିର୍, ଯେନ୍କେ ହେଲେ ତାକେ ଦର୍ଶନ କରେଇ ନେବାର୍ ଅଛେ। ବେଲେ ତାର୍ ଏକ୍ଜାମ୍ ଚାଲିଛେ, ବେଲେ ନିହେଲେ ରାତି ମହାଦୀପ ଉଠଲା ବେଲେ ବି ଯାଏସୁଁ। ବାକି ଆମର୍ ତ ଜାନିଛନ୍, ଆମର୍ ଶିବରାତ୍ରି ନାଇଁ ଯାଏ। ଶିବରାତ୍ରି ନାଇଁ ଯାଏ ବେଲେ ଏନ୍କେ ମୋର୍ ବଡ଼ବାପା ଶ୍ୱଶୁର୍ ଗୁଟେ ଆଗେର୍ ଦିନ ଖରାପ୍ ହେଇଯାଇଛନ୍। ବେଲେ ସେଦିନ ନିକେ ଆମେ 7-8 ବର୍ଷ ହେଇଗଲାନ, ଆଉ ନାଇଁ କରବାର୍, ନିହେଲେ ପୁରା ପୁରି ଆଗରୁ କରୁଥିଲୁ। ଆଉ ପୁରା ମୁଇଁ ତ କେତେ ଥର ଜାଗର ବି ବେଲେ ଜାଗରଣ ବି ରାତିରେ ମନ୍ଦିର୍ ଥି ରହିଛେଁ, ମତେ ଏତେ ଭଲ୍ ଲାଗ୍ସି। ବାକି ନିକେ ସାଧା ଇଟା ଖାଲି ଖାଇ ପିଇକରି ପୂଜା କରବାର୍ କଥା। ମାନେ ନିକେ ତଥାପି ବି ଇମାନେ ମାନନ୍ ନି, ଆଉ ନିକେ ବୁଢ଼ା ବୁଢ଼ୀ ଲୋକ୍ ଆଉ କାଁ ହେବା, କିଛି ନାଇଁ ହୁଏ ବୋଲସନ୍। ଆଉ ନିକେ ଉପାସ୍ ବେଲେ ଖାଏସନ୍ ଏକା, ହେଟା କାଁ ଉପାସ୍ ବୋଲବେ। ବାକି ଇଶା ନିକେ କିଛି ବି ଖାନା ପିନା ନି କରେ ବୋଲଛେ। ବେଲେ ଇଟା ପୂଜା ପୂଜି ସବୁ ହେଟା ଜରି ରଙ୍ଗ, ଜରି କାଢ଼ି ହେଇଛି ତ ସେ ନା? ଜରି କାଢ଼ି ଦିଅ ନା ତ। ସେ ଜରି କାଢ଼ି ଦିଅ ନା ତ। ଆଉ ଇଟା ଦେଖୁନ୍, ଇଟା ଆମେ ପୂଜା ପୂଜି କରି ସାଇଲୁନ। ମାମୁନ୍ କେ ନିକେ ଫଟୋ ଗୁଟେ ଉଠା ବୋଲିକିରି କହେଲି, ଏ ବ୍ରିଜ୍ ଉପରେ, ଇଏ ନିକେ ବିଲକୁଲ ବି ନାଇଁ ବଏଲା ପୁରା, ଏତେ ଚଣ୍ଡି ଯେ ନି କହନା। ତାର୍ ସେ ସିନ୍ଦୁର ବେଲେ ସେ ଯେନ୍ ଚନ୍ଦନ ଟିକେ ଲାଗିଗଲା ତାର୍ ହାତେ ଯେ ନିକେ, ସେତେବେଲୁ ନିକେ ତାର୍ ଏଡ଼େ ମୁହଁ ଫୁଲେଇ କରି ଥିଲା। ତାପରେ ଇଟା ଘରକେ ପଲେଇ ଆସ୍ଲୁନ। ଆଉ ଇଟା ନିକେ, ଆଜି କାଣା ବନା ହେଇଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଆଜି ଗୋଟେ ସ୍ପେଶାଲ୍ ଜିନିଷ୍। ଆଉ ଆଜି ଖିଚଡ଼ି ବନା ହେଇଛେ। ଖିଚଡ଼ି ବେଲେ ନିକେ ଆଜି ପୁରା ସବୁ ଭେଜିଟେବଲ୍ସ ଦେଇକରି ପୁରାପୁରି ମସ୍ତ କରି ଖିଚଡ଼ି ନାନୀ ବନେଇଛନ୍। ଆଉ ନିକେ ଇଟା ଖଟା, ଆଉ କିଛି ବି ଶାଗ୍ ସୁଗି ବି କିଛି ନି ରାନ୍ଧୁନ। ଆଉ ବେଲେ ନିକେ ଆଜି ଦେଖୁନ୍, ଉପାସ୍ ନି କଲେ ବି ନିକେ ଉଇଲ୍ ଲେସୁନ୍ ଖାଇବାର୍ ଲାଗି ଭଲ୍ ନି ଲାଗେ। ବେଲେ ନିକେ ଇହାଦେ ନିକେ 2:30 ବାଜଲାନ, 2:30 ବଜେ ତକ୍ ଇସା ରହେଲା ଭୋକ୍ ବେଲେ ନି ତ ଖାଏଁ ବୋଲୁଥିଲା, ଆର୍ ସେ ତାକେ ତ 4 ଦିନ ଭୁକେ ଟାଙ୍ଗି ଦେଲେ ବି କିଛି ନି। ବେଲେ ନିକେ ସେ ଖିଚଡ଼ି ଆର୍ ଖଟା ନି ଖାଏଁ ବଏଲା, ବେଲେ ସେ ନି ବି ଖାଏ, ଆଉ ଫଲମୂଲରେ ଖାଇକରି ରହେସି। ବେଲେ ମୁଇଁ ଇଟା ତାର୍ ଲାଗି କାଟିକରି ନିକେ ଫଲମୂଲ ଟିକେ ନେଇକରି ଦଉଥିଲି ଖାଏବା ବୋଲିକରି। ଇହାଦେ ଦେଖୁନ୍ 5:30 ବାଜଲାନ, ଆଉ ନିକେ ଇହାଦେ ଆଉ ଗୁଟେ ମନ୍ଦିର୍, ଆମର୍ ପାଖର୍ ମନ୍ଦିର୍ ଯାଉଛୁଁ। ବେଲେ ସକାଲେ ଇଶା ନି ଯାଇଥାଇ, ଆଉ ଇଶା ବି ଉପାସ କରିଛେ ଆଜି। ବେଲେ ଇଶା ଲାଗି ବୋଲିକି ଯାଉଛେଁ। ମୁଇଁ ତ ମନ୍ଦିର୍ ଯାଇଛେଁ, ବାକି ମହାଦୀପ ଚଢ଼ଲା ବେଲେ ଯିମୁ ବୋଲିକି ଭାବିଥିଲୁ। ବାକି ନିକେ ଇହାଦେ ସେ ତାର୍ ପରଦିନ ଏକ୍ଜାମ୍ ହିନ୍ଦୀ ଅଛେ, ବେଲେ ସେଥିର୍ ଲାଗି ନିକେ ସେ ରାତିରେ ଟ୍ୟୁସନ୍ ଯିବା। ଇନୁ ଆସ୍ଲା ପରେ, ମନ୍ଦିରରୁ ଆସ୍ଲା ପରେ ଟ୍ୟୁସନ୍ ଯିବା, ଆର୍ 8:30, 9 ବାଜବା। ସେଥିର୍ ଲାଗି ନିକେ ତାର୍ ଲାଗି ବୋଲିକରି ଇଟା ନାନୀ, ମୁଇଁ ଆଉ ଇଶା କରି ଯାଉଛୁଁ। ମାମୁନ୍କେ ମନା କରୁଥିଲି, ତ ଚାଲି ନି ପାରୁନି ଯା ବୋଲିକରି, ସେ ମାନବାର୍ ନି। ଆଉ ଏଟା ବାଡ଼ିରୁ ନିକେ, ବାଡ଼ି ନିକେ ଆମର୍ ମିନି ଗାର୍ଡେନରେ ସବୁ ଫୁଲ୍ ଫୁଲା ଦ୍ୱାରା ସବୁ ତୁଲନି। ଆଉ ବାବାଙ୍କର ସବୁଥିରୁ ପ୍ରିୟ ହଉଛେ ସେପ୍ଟି ଫୁଲ୍। ଶୁଖା ହଉ କି, ଆଜିକାଲି ତ ମିଲି ଯାଉଛେ, ବାକି ଆଗରୁ ନିକେ ଶୁଖା ଫୁଲ୍ ରଖୁଥିଲେ ମହାପ୍ରଭୁକେ ଦେବାର୍ ଲାଗି। ବେଲେ ନିକେ ମୁଇଁ ସେପ୍ଟି ଫୁଲ୍ ଏଟା ସବୁ ତୁଲନି। ଆଉ ଏଟା ଗଙ୍ଗା ଜଲ୍ ଧରିଛେ, ଆଉ ଗୁରସ୍, ଆଉ ସକାଲେ ତ ସବୁ ନେଇଥିଲୁ, ବାକି ଫଲ୍ ମୂଲ୍ ସବୁ ଚଢ଼େଇ ଦେଇଥିଲୁ, ହେନେ ବାକି ସବୁ ଘିନମି, ନଡ଼ିଆ ପତର୍ ସବୁ, ଆଉ ଘି ବି ହେଟା ଧରିଛେଁ ମହାଦୀପରେ ଦେବାର୍ ଲାଗି। ଆଉ ଦୀପ ଗୁଟେ ବି ବଡ଼ଟା ସେନେ ଘିନିକରି, ଆଉ ସେନେ ଦୀପ ବି ଜଲେଇ ଜୁଲାକି ଥରେକେ ପଲେଇ ଆସ୍ମୁନ। ଆଉ ରାତିରେ ଆର୍ କେନେ ଯାଇପାରମୁ, ଯଦି ଦେଖମୁ, ଚେଷ୍ଟା କରମୁ ଯିବାର୍ଟା। ଯିବା, ମନ୍ଦିର ଯାଉଛି। ମନ୍ଦିର ନି ଯିବାର୍ ହେ, ଅଲଗା କେନ୍ କେନ୍ ଅଛେ। ତେଲ୍ ଭରିକିନା ମନ୍ଦିର ଯିବୁ ଆମେ। ତେଲ୍ ଭରି ଯିବୁ। ଏଇଟା ନିକେ ଆମର୍ ସେ ସାଗରପଡ଼ା ମନ୍ଦିରକେ ପଲେଇ ଆସ୍ଲୁନ। ଆଉ ଏନେ ଏଇଟା ନିକେ ମହାଦୀପ ବୋଲେ ଦୀପ ଦୁଇଟା ଘିନ୍ମୁ, ଯେନ୍ଟାକି ବଡ଼ଟା ଅଖଣ୍ଡର। ଆଉ ନିକେ ସେଟା ଆଉ ଗୁଟେ ଘି ଗୁଟେ ବି ଘିନ୍ମି, ବେଲେ ଇ ଦୀପମାନଙ୍କୁ ନିକେ ଅଧା ଅଧା ଘି ମାନେ ଅଛେ, ବେଲେ ଫୁଲ୍ କରିଦେଇକରି ଆଉ ଗୁଟେ ମହାଦୀପରେ ବି ଘି ଆଉ ଗୁଟେ ଘିନିକରି ମହାଦୀପରେ ଦେଇଦେଲେ ବି ହେବା। ବେଲେ ନିକେ ଏଇଟା ନାନୀ ଆଉ ମୁଇଁ ଘିନୁଥିଲୁ ଦୀପ। ତାପରେ ନିକେ ଆମର୍ ଯେନ୍ ପୂଜା କରସନ୍ ପୂଜାରୀ, ତାଙ୍କର୍ ଘରେ ସେ ମହାଦୀପ ରଖିଥିସନ୍, ବେଲେ ସେ ପୂଜା ଟାଇମ୍ରେ ମନ୍ଦିର୍କେ ଆଏସି, ବେଲେ ନିକେ ସେ ଦୀପ ଥି ସେଥିର୍ ଲାଗି ତା ଘରକେ ଯାଇକରି ଘିଅ ଟିକେ ଦେବାକେ ପଡ଼ବା। ଆଉ ଏଇଟା ଇ ଟାଇମ୍ରେ ନିକେ ମନ୍ଦିର୍ ପୁରା ଖାଲି ଥିସନ୍। ଆଉ ଏଇଟା 5, 5:30 ବଜେ ଆଡ଼େ ଆସ୍ବେ କିନି ବେଲେ ଖାଲି ଥିସନ୍। ଆଉ ତାପରେ ଇନୁ ଗଲା ପରେ ଇଶା ଫେର୍ ଯିବା ସ୍କୁଲ। ଆଉ ଏଇଟା ଗୀତ ମାନେ ବାଜୁଛେ, ସେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଆୟୁଷ୍ମାନ, ଶିବାଂଶୀ, ସମସ୍ତ ଆଚାର୍ଯ୍ୟ। ଦାଦା ନାମ କହ। ଦାଦା ନାମ। ଚାଲ। ଆଉ ଅଖଣ୍ଡମାନଙ୍କୁ ଭିତରୁ ପୂଜାପୂଜି କରିକରି ଆନିକରି ଏଟା ଆୟୁଷ ଆଉ ଇଶା କରି ଏନେ ବସାଲେନ ଏଇଟା। ଆଉ ଏନେ ଦେଖୁନ୍ କେତେ ଦୀପ ଜଲୁଛେ ଏଇଟା, ରାତି ଯାକର ଦୀପ ମାନେ ଜଲବା ସକାଲ ତକ୍। ବେଲେ ଏଇଟା ସବୁ ଲାଇନ୍ ଲାଇନ୍ କରି ସବୁ ରଖା ହେଇଛେ। ଆଉ ତାପରେ ନିକେ ଯିମା ଘରକେ। ତାପରେ ଏଇଟା ଆମେ ଇନକେ ତାଙ୍କର୍ ଘରକେ ପଲେଇ ଆସ୍ନୁ, ପୂଜାରୀ ଘରେ ଏଇଟା ସେ ଥିଲା ମହାଦୀପ। ବେଲେ ନିକେ ଏନେ ଘି ଟିକେ ରୁକି ଦେଇକରି ତାପରେ ଯିମୁ ଘରକେ। ଆଉ ଦେଖୁନ୍ କେଡ଼େ ବଡ଼ ଦୀପ ଆମର ଏନେ ଲଗା ହେଇସି। ତ ଏଇଟା ଆମେ ଫେର୍ ଘରକେ ଯାଉଛୁନ। ଘରେ ଫେର୍ ଖାନା ପିନା ଟିକେ କାଣା ବନାଲେ ଯାଇକରି ତାଙ୍କର୍ ଲାଗି। ଆଉ ଏମାନେ ସିମିଆ ଆଉ କଷ୍ଟାର୍ଡ଼ କରିଦେବା ବୋଲୁଥିଲେ ମତେ। ଇହାଦେ ନିକେ ଖାନା ବନାବାର୍ ଟାଇମ୍। ତାପରେ ଏଇଟା ମୁଇଁ ବନାମି କଷ୍ଟାର୍ଡ଼, ଆଉ ଏଇଟା ସବୁ ଫଲମୂଲ ସବୁ ନେଇକରି ଯାଉଛେଁ। ଆଉ ନିକେ ଇମାନେ ନିକେ ଡାଇଟିଂ କଲେନ, ବେଲେ ନିକେ ସେଥିର୍ ଲାଗି ଆଉ ବହୁତ ବଡ଼ ପେଟ୍ ହେଇଛେ ବୋଲିକରି ନିକେ ଆଉ ନି ଖାଇବାର୍ ନ। ବେଲେ ସକାଲୁ ତ ଉପାସ କରିଛନ୍ ଦୁଇ ବାପ ଝି। ଇଶା ବୋଲଛେ ମୁଇଁ ଆଉ କିଛି ନି ଖାଏନ, କାଲି ଯାଇକରି ଖାଏମି ବୋଲଛେ। ଆଉ ଇମାନେ ନିକେ ମୋର୍ ଲାଗି କଷ୍ଟାର୍ଡ଼ ଟିକେ ବନେଇଦବ ଆଉ ସିମିଆ ଉପମା ଟିକେ ନୁନିଆଟା ବନେଇଦବ ବୋଲଛନ୍। ବେଲେ ନିକେ ସିମିଆ ଉପମା ଟିକେ ବନେଇଦେମି ଆଉ କଷ୍ଟାର୍ଡ଼ ଟିକେ ବନେଇଦେମି। କଷ୍ଟାର୍ଡ଼ ଆଉ ତଲେ ତଲେ ବି ଆମେ ଆଜି ପିଆଜ ଲସୁନ୍ କିଛି ନାଇଁ କରି, ଖିଚଡ଼ି ଆଉ ଖଟା ହିଁ କରାହେଇଥିଲା। ଆଉ ଯେହେତୁ ଦେଖୁନ୍, ଶିବରାତ୍ରି ନିକେ, ଶିବରାତ୍ରି ଆମର୍ ଯାଏନି, ମୋର୍ ବଡ଼ବାପା ଶ୍ୱଶୁର ଗୁଟେ ଖରାପ ହେଇଯାଇଛନ୍ ଆଜି, ତାହେଲେ ସେଥିର୍ଲାଗି ନିକେ ନାଇଁ କରୁ। ବାକି ନିକେ ଇମାନେ ନାଇଁ ମାନନ୍, ଇମାନେ ନାଇଁ ମାନେ ବୁଢ଼ା ବୁଢ଼ୀ ଲୋକ୍ ଆଉ କିଛି ନାଇଁ ହୁଏ ବଲସନ୍। ଆଉ ନିକେ ହେନ୍ତା ଖାଇ ପିଇ କରି କରସୁଁ ଆଉ ହେନ୍ତା କିଛି ଉପାସ ଉପସି ତ ନି କରବାର୍, ହେନ୍ତା ଖାନା ପିନା କରିକରି ମନ୍ଦିର୍ ଟିକେ ଯାଏସୁଁ। ଭଲ୍ ନି ଲାଗେ, ଯେହେତୁ ଏତେ ଦିନୁ କରି ଆସୁଛୁଁ ନିକେ, ଆଉ ମନ୍ ନି ମାନେ, ବୋଇଲେ ହେଟା ମନ୍ଦିର୍ ମୁନ୍ଦରା ଯାଇକରି ଏଟା ଆସ୍ଲିନ। ଆଉ ଇଶା ଗଲାନ ଟିଉସନ୍, ସେ 8:30 ବଜେ ଆଡ଼େ ଆସ୍ବା। ଆଉ ନିକେ ତାପରେ ଏଇଟା ମୁଇଁ ତଲକେ ଯାଉଛେଁ ରାନ୍ଧି। ତ ଇଟା କାଣା ବନେଇଛୁଁ, ଚାଲୁନ୍ ଦେଖଉଛେଁ କେନ୍ତା ଦିଶୁଛେ। ଦେଖୁନ୍, ଇଟା ମଇଦା ପୁରୀ, ଆଉ ହେଥିର୍ ଲାଗି ହ୍ୱାଇଟ୍ ଦିଶୁଛେ। ଆଉ ଇଟା ପୁରା ମସ୍ତ ଫୁଲୁଛେ ପୁରୀ ଆଜି। ଆଉ ଏଇଟା ନିକେ ଆଜି ମଇଦା ପୁରୀ କରମୁ, ଆଉ କଷ୍ଟାର୍ଡ଼ କରିଦେଲିନ, ଯେହେତୁ ଟିକେ ସେ ଥଣ୍ଡା ହେଲେ ଭଲ୍ ଲାଗ୍ସି, ବେଲେ ମୁଇଁ ହେଟା କରି କୁରା କରି ଫ୍ରିଜ୍ ଥି ରଖିଦେଇଛେଁ। ଆଉ ତାପରେ ଇଆଡ଼େ ନିକେ ମଟର ପନିର୍, ଆମର ଆୟୁଷର ଫେଭରାଇଟ୍ ପନିର୍ କରାହେବା। ବେଲେ କରାହେଲା, ତରକାରୀ ହେଇଗଲାନ, ଲାଷ୍ଟକେ ଇଟା ପୁରୀ ଛାନସୁଁ, ଥଣ୍ଡା ହେଇଯାଏସି ବୋଲିକିରି। ବେଲେ ନିକେ ଇହାଦେ ଏଇଟା 8:30, 9 ପାଖାପାଖି ହେଲାନ ରନ୍ଧା ବଢ଼ା ଟାଇମ୍। ଆଉ ଇହାଦେ ଦେଖୁନ୍ ମସ୍ତ କେନ୍ତା ପୁରୀ ଫୁଲୁଛେ ଯେ ନିକେ, ଦେଖିକରି ପୁରା ନି କହନ ଖାଏବାର୍ ଲାଗି ମନ୍ ଲାଗିଯାଉଛେ। ବାକି ଆଜି ମୁଇଁ ବି କିଛି ନି ଖାଏ, ମୁଇଁ ଉପାସ୍ ଲାଗି ନି ଖାଏବାର୍, ବେଲେ ମୁଇଁ ଟିକେ, ଇ ଭିତରେ ନିକେ ଆମର୍ ଖାନା ପିନା ପୁରା ବହୁତ ଗଡ଼ବଡ଼ ହେଇଯାଇଛେ, ଭୁଜି ଭୁଜା ଇଆଡ଼ୁ ସିଆଡ଼ୁ। ବେଲେ ମୁଇଁ ମୋର୍ ଓଜନ୍ ଫୁଜନ୍ ବି ଆପଣମାନଙ୍କୁ ନି ଦେଖାବାର୍, ଓଜନ୍ ପୁରା ବଢ଼ି ଯାଇଛେ କେଜେ ପାଖାପାଖି। ତ ମୁଇଁ ଆପଣମାନଙ୍କୁ କାଲିର୍ ଭିଡ଼ିଓନୁ ଦେଖାମି କେତେ କେତେ ହେଲି ଯେ। ବେଲେ ସେଥିର୍ଲାଗି ନିକେ ପୁରୀ ତରକାରୀ ମୁଇଁ ନି ଖାଏଁ ବୋଲଛେଁ। ଆଉ ନିକେ ଇଟା ଆଉ ଇଟା ଦେଖୁନ୍, କଷ୍ଟାର୍ଡ଼ ବି ଥଣ୍ଡା ହେଇଗଲାନ ଇଟା। ଆଉ ଏଟା ତାର୍ ଫ୍ରୁଟ୍ସ ସବୁ ଯାହା ବି ଥିଲା, ଆଜି କମ୍ ଦେଇଛେଁ, ହେଦିନେ ବେଶୀ ହେଇଗଲା। ଆଜି ନିକେ ସେ କଷ୍ଟାର୍ଡ଼ କମ୍ ହେଇଗଲା, ଫଲମୂଲ୍ ବେଶୀ ହେଇଗଲା। ବେଲେ ଆଜି ମୁଇଁ କମ୍ ଫଲମୂଲ୍ ଦେଇଛେଁ ହେଥିର୍ ଲାଗି। ଆଉ ବାପାର୍ ଲାଗି ଦେଖୁନ୍, ବିନା ଚିନି ବାଲା ଉଲଚା ହେଇଛେ ଏଇଟା ଗିନେ। ଆଉ ପହଲା ଆମେ କଷ୍ଟାର୍ଡ଼କେ କଲା ବେଲେ ନିକେ ଗିନେ ଉଲଚି ଦେସୁଁ, ତାପରେ ଚିନି ଲଗାସୁଁ। ଆଉ ଏଇଟା ଦେଖୁନ୍, ପୁରୀ ବି ହେଇଗଲାନ। ମସ୍ତ ପୁରୀ ହେଇଛେ ଆଜି, ଆଉ ମଟର ପନିର ଆଉ କଷ୍ଟାର୍ଡ଼। ତ ଏଇଟା ଥିଲା ଆଜି ଆମର୍ ଖାନା ପିନା। ଆଉ ଆଜି ପୂଜାର ସବୁ, ଏଇଟା ସବୁ ସନ୍ଧବ ନୁନ୍ ଦେଇକରି, ସବୁ ଭଲ୍ ମସଲା ମସଲି ଦେଇକରି ସବୁ ଏଇଟା କରିଛୁଁ। ଆଉ ଏଇଟା ଲାଷ୍ଟ ପୁରୀ। ଆଉ ତେଲ୍ ଦେଖୁନ୍, କେନ୍ତା ତେଲ୍ ଏନ୍ତା ହେଇଯାଏସି ବୋଲିକିରି ତେଲ୍ ବେଶୀ ଦେଇକରି ଛାନବାର୍ ଲାଗି ଭଲ୍ ଏକା ନି ଲାଗେ। ଆଉ ଏଇଟା ମାମୁନ୍ର ଖାନା, ମାମୁନ୍ ଆଉ ଆୟୁଷ କରି ଏଇଟା ଖାଉଛନ୍। ଆଉ ଇଶା ଯାଇଛେ ଟିଉସନ୍। ବେଲେ ଆସ୍ଲା ନ, ଇହାଦେ ଆସ୍ଲା ହେଲେ ଉପରେ ହେଟା ଅଛେ। ତାକେ ଖା ଖା ବୋଲିକିରି କହେଲା କି ନିକେ ସେ ବିଲକୁଲ ବି ନି ଖାଏ ବଏଲା, କାଲ୍‌କେ ସକାଲେ ମୁଇଁ ଖାଇମି ବଏଲା। ଆଉ ଏଟା ମାମୁନ୍‌କେ ଭୁର୍ତ୍ତି ଭୁର୍ତ୍ତା କରି ଖୋଉଛୁଁ। बाप। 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 पैसा कौन देगा? मेरी माँ? मैं एलएम। पैसा? बाप। कौन सा? बाप के पास पैसे नहीं है। अच्छे। अच्छे। हाँ। अच्छे, मेरा बर्थडे आ रहा है, मुझे तो गिफ्ट दे। हम लोग ना तो ये पर सोगी के मिला। क्या बोली? মামা, পাগল। মার, মার বলছে। क्या देगी? दिखा ना, दिखा ना। पागल, तू क्या करे? दे दे, दे दे। ना शॉपिंग ना तो दिखा दे ना तू। मैं उन पर सोगी क्या? क्या बोली रे? निकालती हूँ, मेरे सर के ऊपर बैठेगी क्या बोलती? क्या शॉपिंग कर रही है? क्या? इसका ऐसे, इसको ऐसे। ଆର୍ ମୋବାଇଲରେ କିଛି ରିଲ୍ସ ଫିଲ୍ସ, କିଛି ଭିଡ଼ିଓ ନି ଦେଖବା, ଖାଲି ସପିଂ କରୁଛେ ନ। इसको ऐसे। ଇତାର ଆକାଉଣ୍ଟ ଗୁଟେ ଖୋଲିଦେବୁ ତ, ମାମୁନ୍ ବୋଲିକିରି। नहीं। ଆର୍ ଖାଲି ଲିପଷ୍ଟିକ୍, ଖାଲି ମେକଅପ୍ ସାମାନ ଇଏ। अच्छा नहीं लग रहा है। ये? नहीं। मामुन रे, तू एक पार्लर देना बेटा, बहुत कमाई करेंगे। ठीक है। माँ बेटी। ये तुम चाहिए? हाँ, चाहिए। ठीक है, दिला देंगे। दिला देंगे। पैसे कौन देगा? बाप। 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 फ्लिपकार्ट अनइंस्टॉल कर। मौली।